ଚାଲ ଆଜକା ବୁଲି ଯିମା ଆମର୍ କୁଦରବାଇ। ଆମର୍ କୁଦରବାଇନେ କାଣା କାଣା ଜଗା ହେଇଛେ ଯେ ଦେଖମା। ଇଟା ହଉଛେ ଫଲସା ଫୁଲ୍, କେତେ ସୁନ୍ଦର୍ ଦିଶୁଛେ। ଆମର୍ କୁଦରବାରି ଇଟା ଗୁଟେ ଗଛ୍ ଅଛେ ଯେ ହେଇଛେ। ଆଉ ଇଟା ଉଇଲ୍ ଏ। ଉଇଲ୍ ଜଗା ହେଇଛେ ଆଉ ମଝା ମଝାନେ ଦିଆ ହେଇଛେ ଭାଜି ଶାଗ୍। ହେଟା ମୁଇଁ ଲଟାଟା ଗୁଟେ ଗୁଟେ ଘିଚୁଛେଁ। ଆଉ ଇଟା ଅଛେ ମର୍ଚି। ମର୍ଚି ଇଟା ଫୁଲ୍ ଫଲ୍ ଭଲିଆ ଧରିଛେ। ଶାଗୁଆ ଶାଗୁଆ କହ ଦିଶୁଛେ। ଦେଖମା କେନ୍ତା ଫଲିଛେ ମର୍ଚି ଯେ। ମର୍ଚିଟା ଇଟା ଫଲୁଛେ, ବଢ଼ିଆ ଫଲ୍ ଧରିଛେ। ଇଟା ହେଉଛେ ଆମର୍ ପାତଲ୍ ଘଣ୍ଟା। ଫୁଲ୍ ଫଲ୍ ଧରିଛେ, ଇଟା ପାଏନ୍ ଦିଆ ହେଇଛେ। ଏଟା ପାଏନ୍ ଦିଆ ହେଇଛେ ଯେ ପାଏନ୍ ଫିର୍ ଅଛେ। ଆଉ ଇଟା ଆମର୍ ବାଇଗଣ୍। ବୁଦା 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 ହେଇଛେ। ଟିକେ ଧୁରେ ଧୁରେ ଅଛେ ବୋଲିକରି ଝୁଇନ୍ ନିହା ଦିଶେ। ପଛେ ଗଛଟା ବଡ଼୍ ହେଲା ହେଲେ ଝୁଇନ୍ ହେଇଯିବା। ଆଉ ଇଟା ଆମର୍ ହଉଛେ ତରଭୁଜ। ଇଟା ଏଛେନ୍ ଲୋହ ବାହାରୁଛେ। ଫଲବା ଷ୍ଟାର୍ଟ ନିହା ହୁଏ, ଇଟା ଫୁଲ୍ ଧରିଛେ। ଆମର୍ ବଗିଚା କେନ୍ତା ଲାଗଲା ଯେ କମେଣ୍ଟ କରିକିରି ବତାବେ।